ଏ ହେଲୋ, ହାଏ, ନମସ୍କାର। ତ କେନ୍ତା ଅଛନ୍ ସବ୍ ଲୋକ୍? ତ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ତ ସ୍ୱାଗତ କରୁଛେଁ ମୋର୍ ଇ ୟୁଟ୍ୟୁବ୍ ଚ୍ୟାନେଲ୍ ଲିଙ୍ଗା ଗେମର୍‌ରେ। କାଣା ଆପଣମାନକେ ବି ଫ୍ରି ଫାୟାର୍‌ରେ ଜବରଦସ୍ତ ହେଡସଟ୍, ଜବରଦସ୍ତ ଗେମ୍ ପ୍ଲେ ଦେଖବାର୍ ଲାଗି ଭଲ୍ ଲାଗ୍ସି, ଆଉ ମଜାଦାର କମେଣ୍ଟ୍ରି ଶୁନବାର୍ ଲାଗି ଭଲ୍ ଲାଗ୍ସି? ତ ସ୍ୱାଗତ କରୁଛେଁ ମୋର୍ ଇ ୟୁଟ୍ୟୁବ୍ ଚ୍ୟାନେଲ୍ ଲିଙ୍ଗା ଗେମର୍‌ରେ। ତ ଚାଲ, ଆଜି ଆମେ ଯେନ୍ଟା ଖେଲମା 4v4। ମ୍ୟାଚ୍‌ଟା ଷ୍ଟାର୍ଟ ହେଇଯାଇଥିସି, ତ ଆମର୍ ଏକ ବନ୍ଦା, ତାକର୍ ଏକ ବନ୍ଦା ଡାଉନ୍ ହେଇଯାଇଥିସନ୍। ଆର୍ ଏ ସିଚୁଏସନ୍‌ଟା ଟିକେ ଖରାପ ଥିସି। ଫିର୍ ମୁଇଁ ବି ମୁଭମେଣ୍ଟ ଫୁଭମେଣ୍ଟ ଦେଖେଇକିନା, ଇନ ଗନ୍ ସୁଇଚ୍ କରିକିନା ଗୋଟେ ବନ୍ଦାକେ ମାରି ଦେସି। ଖତରନାକ ସଟ୍ ଥିସି। ଆରୁ ଆପଣମାନକେ ବି ଯଦି ଖେଲବାର ଅଛେ ମୋର୍ ସାଙ୍ଗେ 1v1, ତ ବେଲେ କମେଣ୍ଟ କରବେ, ସାଙ୍ଗେ ଖେଲମା। ଓ ହୋ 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 ହୋ। ଇଏ ଦେଖ, gun switch, gun switch, gun switch technique, ଏନ୍ତା ଟେକ୍ନିକ୍ ଗୁଟେ ଯେନ୍ଟା କି ବନ୍ଦାକେ ଇଜିଲି ହେଡସଟ୍ ଲାଗ୍ସି। ଆପଣମାନେ ବି ଗନ୍ ସୁଇଚ୍ କରିକିନା ମାରବାକେ ଚେଷ୍ଟା କରୁନ୍, କେନ୍ ଯେ କି ବେଲେ ଗନ୍ ସୁଇଚ୍‌ର ଗୁଟେ ଅଲଗ ହି ଦବଦବା ଏ। ହେଡସଟ୍ ଟିକେ ତାଗଡ଼ା ଲାଗ୍ସି ଗନ୍ ସୁଇଚ୍‌ରେ। ଇନ ତ ମୋରଟା ନି ଲାଗି ବଲେ, କେନ୍ ଯେ କି ବେଲେ ସବୁବେଲେ ତ ନି ଲାଗେ ନା। ଫିର୍ ଆଗେ ଦେଖ, ମୁଇଁ କେନ୍ତା ମାରସି ହେଡସଟ୍। ତ ଇନୁ ଗନ୍ ସୁଇଚ୍ କରିକିନା ଗୁଟେ ହେଡସଟ୍ ଲଗାସି, କେଁକଡ଼ ଟିକେ ସ୍ଲୋର ବାଜସି। ଫିର୍ ଇନ ମୁଇଁ ମାରି ଦେସି। ଫିର୍ ଇନ ଆମେ ବୁୟା କରିଦେସୁଁ। ବୁୟା କରି ସାରଲା ପରେ 1 ଆର୍ 0 ରାଉଣ୍ଡରେ ଖେଲ୍ ଚାଲୁଥିସି। ତ ଇନୁ ମୁଇଁ ଗୁଟେ ବନ୍ଦାକେ ଗନ୍ ସୁଇଚ୍ କରିକିନା ମାରବାକେ ଚାହେଁସି ଆରୁ କ୍ରାଉଚ୍‌ରେ ମାରିଦେସି ଗନ୍ ସୁଇଚ୍ କରିକିନା। ସେ ମ୍ୟାଚ୍‌ଟା ଜିତି ଯାଏସୁଁ। ଆଉ ରାଉଣ୍ଡଟା ଆମକେ ସେମାନେ ତିନ୍ ରାଉଣ୍ଡ ନେଇଯାଇଥିସନ୍, ତ 2-3ରେ ଚାଲସି। ଫିର୍ ମୁଇଁ ମୁଭମେଣ୍ଟ କରିକିନା ଆଗକେ ଯାଏସି ବନ୍ଦାକେ ରଶ୍ କରବା ଲାଗି। ସେ ବନ୍ଦା ବି ପୁରା ମୁଭମେଣ୍ଟରେ ପୁରା ମତେ ମାରବାକେ ଚେଷ୍ଟା କରିଥିସି। ମୁଇଁ ହେଲେ କମ୍ କେଁ, ତ ମୁଇଁ ବି ତାକେ ପୁରା ଗ୍ଲୁ ୱାଲ୍‌ରେ ଏନ୍ତା ମୁଭମେଣ୍ଟ କରିକିନା ତାକେ ବଣେଇ ଦେସି। ତ ଫିର୍ ସେ ବନ୍ଦା ମତେ ମାରବାକେ ଚେଷ୍ଟା କରିଥିସି। ତ ଇନ ମୁଇଁ ଗୋଟେ ଦେଖ ଜମ୍ପ ସଟ୍, ଖତରନାକ ଜମ୍ପ ସଟ୍ ଗୋଟେ ମାରିଦେସି ଉଦଲିକିନା। ଏନ୍ତି ଜମ୍ପ ସଟ୍ ଶିଖବାର ଗୋଟେ ବି ଅଲଗ ମଜା ହେ। ଆପଣମାନେ ବି ଜମ୍ପ ସଟ୍ ଟ୍ରାଏ କରସନ୍ ବେଲେ ଭଲ୍ ହେ। ଜମ୍ପ ସଟ୍‌ରେ ବି ମଜା ହେ, ମଜା ଭଲ୍ ହେ। ଇନ 3-3 ରାଉଣ୍ଡ ହେଇଯାଇଥିସି, ତ ଆମର୍ ଏ ଦୁଇଟା ବନ୍ଦା, ଗୋଟେ ବନ୍ଦା ଫିନିଶ୍ ଆଉ ଗୋଟେ ବନ୍ଦା ଡାଉନ୍ ହେଇଯାଇଥିସନ୍। ତ ମୁଇଁ ଇନ ମାରବାକେ ଚେଷ୍ଟା କରସି। ତ ଇନ ପିଲାମାନେ ମତେ ମାରବା ଲାଗି ପୁରା ସ୍କାଇଲର ସ୍କୁଲାର ମାରିକିନା ମତେ ମାରବା ଲାଗି କରୁଥିସନ୍। ତ ମୁଇଁ ବି କମ୍ ନାଇଁସେ, ତ ମୁଭମେଣ୍ଟ କରିକିନା ଆଗକେ ପଲାସି। ଆଉ ଗୋଟେ ବନ୍ଦା ଲଙ୍ଗ ରେଞ୍ଜରେ ମତେ ମାରବାକେ ଚେଷ୍ଟା କରୁଥିସି। ସେ ବନ୍ଦାକେ ଦେଖ କେନ୍ତା କିନା ମୁଇଁ ମାରସି। ସେ ବନ୍ଦା ବି ସେ ଲଙ୍ଗ ରେଞ୍ଜରେ ଏକା ଥାଇକିନା ମତେ ମାରବାକେ ଚେଷ୍ଟା କରୁଥିସି। କାଣା କରବ, ମୋର୍ ବି ଇନୁ ସିଚୁଏସନ୍ ଖରାପ ହେଇଯାଇଥିସି। ତ ମୁଇଁ ବି ମୁଭମେଣ୍ଟ କରିକିନା ତାର୍ ପାଖେ ଦୁଇଟା ଗୁଲା ଲାଡ଼ିକିନା ମୁଇଁ ବି ଆଗକେ। ଇନୁ ଆମେ ଜାନଲେ ଯେ IQ ବି ଟିକେ ଟିକେ ଦରକାର। କେଁ ଯେ କି ବେଲେ ଗେମ୍ ପ୍ଲେ ଥିଲେ ନାଇଁ ହେ, ଟିକେ ଟିକେ IQ ବି ଦରକାର। ସେ ବନ୍ଦା ପାଖେ ମୁଇଁ ଦୁଇଟା ଗୁଲା ଲାଡ଼ି ଦେଲି, ସେ ବନ୍ଦା ମତେ ମାରବା ଲାଗି ଚାନ୍ସ ନାଇଁ ମିଲଲା। ତ ଆପଣମାନେ ବି ଖେଲୁଛନ୍ ବେଲେ ଟିକେ ଟିକେ ମାରିଦେବା, ଆରାମସେ ଇଜିଲି ମାରିଦେବ, ଯେନ୍ତା ଇ ବନ୍ଦାକେ ମୁଇଁ ଆରାମସେ ଇଜିଲି ମାରିଦେଲି। ପରେ ଗୋଟେ ବନ୍ଦା ମତେ ରଶ୍ କରବା ଲାଗି ଆସିଥିଲା, ହେଲେ ସେ ବି ଡରିକିନା ଭାଗଲା। लिंगा का नाम चलता है हर जगह। इस बंदे को भी पता चल गया होगा कि वो अभी जिंदा है। ଫିର୍ କାଣା, ମୁଇଁ ଇନ ଗନ୍ ସୁଇଚ୍ କରିକିନା ମାରବାକେ ଚେଷ୍ଟା କଲି, ହେଲେ କାଣା କରବ, ନାଇଁ ବାଜେ। ଚେଷ୍ଟା ମୁଇଁ ହର୍ ବେଲେ ପଲ୍, ହର୍ ପଲ୍ କରୁଛେଁ, ଲେକିନ୍ କାଣା କରବ, ଗନ୍ ସୁଇଚିଂରେ ନାଇଁ ତ ବାଜବାର୍ ନା, ଟିକେ ଟ୍ରେନିଂ ଟିକେ ଦରକାର, ମୋର୍ ନାଇଁ ସେ, ସେମାନକର୍। ତ ସେ ବନ୍ଦାଟା ପ୍ୟାକ୍ ହେଇଯାଇଥିସନ୍। ସେ ବନ୍ଦାକେ ମାରବା ଲାଗି ଚେଷ୍ଟା କରିଥିଲି, ହେଲେ କାଣା କରବ, ପ୍ୟାକ୍ ହେଲେ ବନ୍ଦାକେ କେନ୍ତା କିନା ମାରବ? ଫିର୍ ଆମେ ବି ଟିକେ ୱେଟିଂ କରସୁଁ, ଇନ ମୁଇଁ ଟିକେ ନୋ ଅପ୍ କରସି। ନୋ ଅପ୍‌ରେ ଆପଣମାନେ ବି ଆରାମସେ ଇଜିଲି ମାରି ପାରବେ। ଦେଖ, ମୁଇଁ ଗୋଟେ ହେଡ୍ ଲଗାଇ ଦେଇଥିଲି। ତ ସେ ବନ୍ଦା ବି ମୋର୍ ଆଡ଼େ ଏକା ରଶ୍ କରି ଆସିଥିଲା। ଇନ ମାରବାକେ କରିଥିଲି ଗନ୍ ସୁଇଚ୍ କରିକିନା, ହେଲେ ନାଇଁ ବାଜେ। ଆର୍ ଗନ୍ ସୁଇଚ୍ କରି ନାଇଁ ବାଜେ। କାଣା କରବ? ଫିର୍ କାଣା, ମୁଇଁ ଇଜି ପିଜି ଗନ୍ ସୁଇଚ୍ କରିକିନା ମାରିଦେଲି। ଫିର୍ ଆମର୍ ଚାର୍ ଆଉ ତାକର୍ ତିନ୍ ରାଉଣ୍ଡ ହେଇଯାଇଥିସି। ତ ଇନୁ ମୁଇଁ ବନ୍ଦାକେ ମାରବା ଲାଗି ଚେଷ୍ଟା କରିଥିଲି, ସେ ବନ୍ଦା ଗ୍ଲୁ ମାରି ଦେସି। ତ ଇନୁ ମୁଇଁ ଆସିକିନା ଆରାମସେ ଇଜି ପିଜି ଗୋଟେ ବନ୍ଦାକେ ମାରିଦେସି। ଫିର୍ ଗ୍ଲୁ ଆଗକେ ମାରିକିନା ଦେଖୁଛ ତ ଭାଇ, ସେମାନଙ୍କର ନିଚ୍ ହରକତ୍, ସ୍କାଇଲର୍‌କେ କାଣା ମାରୁଛନ୍। ଏନ୍ତା ହରକତ୍ ଲାଗି ମତେ ଭଲ୍ ନି ଲାଗେ। ତ ଇନୁ ସେମାନେ ମତେ ମାରବା ଲାଗି ବହୁତ, ବହୁତ, ବହୁତ ବେଲେ ବହୁତ ଉଡ଼ଉଥିସନ୍। ଫିର୍ କାଣା, ମୁଇଁ ବି ଆଗକେ ଟିକେ ଯାଏସି ଆର୍ ଏକ ବନ୍ଦାକେ ଡାଉନ୍ କରିଦେସି। ଫିର୍ ମୋର୍ ସାଙ୍ଗଟେ କହେସି, "ଭାଇରେ, ଏ ବନ୍ଦା ତ ବହୁତ ନିଚ୍ ହରକତ୍ କରୁଛେ" ବୋଲିକିନା କହୁଥିସି। ଆଉ ସେ ବାଟେ ଯିକିନା ଆମର ଏନିମି ଆମର୍ ବନ୍ଦାକେ ଡାଉନ୍ କରିଦେଇଥିସି। ଫିର୍ ମୁଇଁ କେ ଗନ୍ ସୁଇଚ୍ କରିକିନା ମାରିଦେସି। ତ କହୁଥିଲି ଆପଣମାନକେ, ଗନ୍ ସୁଇଚ୍ ଟେକ୍ନିକ୍ ଗୋଟେ ମସ୍ତ ବ୍ୟୁଟିଫୁଲ୍ ଟେକ୍ନିକ୍। ଆପଣମାନେ ବି ଗନ୍ ସୁଇଚ୍ କରିକିନା ମାରବାକେ ଚେଷ୍ଟା କରବେ, ଇଜି ପିଜି ବାଜବା। ତ ଇନ ଭାଇ ଜଣକର୍ ମାରି ଦେଇଥିଲେ, ତ ମୋର୍ ଇନ ଏସ୍ ଥିଲା, ତିନିଟାକେ ମୁଇଁ ଡାଉନ୍ କରିଦେଇଥିଲି। ଫିର୍ ସେ ଭାଇଟି ବି ମୁଭମେଣ୍ଟ କରିକିନା ମୋର୍ ପାଖେ ବହୁତ ରଶ୍ କରିଥିଲେ। ତ ମୁଇଁ ବି କମ୍ ନାଇଁ, ସେ ଭାଇକେ ମାରବା ଲାଗି ମୁଇଁ ବି ପୁରା ଆଗେ ଯାଇଥିଲି, ଟ୍ରିପଲ୍ ଟେକ୍ ଡାଉନ୍ ହେଇଯାଇଥିଲା ନା। ଫିର୍ ଏସ୍ ଥିଲା, ତ ଏସ୍ ମାରବା ଲାଗି ମତେ ବହୁତ ଇଚ୍ଛା ଥିବା। ମୁଇଁ ଯାଇକିନା ଇଜି ପିଜି ଏସ୍ ମାରିଦେବି ନା ବୋଲିଥିଲି। ସେ ଭାଇକର୍ ବି ଗେମ୍ ପ୍ଲେ ଖତରନାକ ଅଛେ। ସେ ଭାଇ ବି ମତେ ମାରବା ଲାଗି ବହୁତ କୋସିସ୍ କରୁଛନ୍, ଦେଖୁନ୍। ତ ମୁଇଁ ବି ଇନ ସେ ଭାଇକେ ମାରବା ଲାଗି ବହୁତ କୋସିସ୍ କରିଛେଁ, ଗନ୍ ସୁଇଚ୍ କରିକିନା। ତ ଇନ ମୋର୍ ମୋବାଇଲ୍ ଟିକେ ଲ୍ୟାଗ୍ ହେଇଗଲା। ଫିର୍ ଇନ ଆସଲା ଭାଇଟେ, ମତେ ମାରିଦେଲେ। ଭାଇକର୍ ଗେମ୍ ପ୍ଲେ ତ ତାଗଡ଼ା ଥିଲା। ଫିର୍ ଇନ ଆଏସି, ଗୋଟେ ବନ୍ଦାକେ ଡାଉନ୍ କରିଦେସି। ଫିର୍ ଇନ ଭାଇ ଗୋଟେ ମୋର୍ ପଛଆଡ଼େ ପଲେଇ ଆଇଥିସି। କାଣା କରି। ତ ଇନ ଆମର୍ ବନ୍ଦା ଗୋଟେ ଅଫଲାଇନ୍ ପଲା ଯାଇଥିସି, ତ ଆମେ ଇନ ତିନ୍ ଆଉ ସେମାନେ ଚାର୍ ବନ୍ଦା ଥିସନ୍। ତ ଇନ ମୁଇଁ କିଲ୍ ଫିନିଶ୍ କରିଦେସି, କେଁ କି ବୋଲେ ତାକର୍ ଆଡ଼େ ବନ୍ଦା ମାନେ ଲେଜେଣ୍ଡ ଲେଜେଣ୍ଡ ଥିସନ୍, ତ କିଲ୍ ତ ଦରକାର୍ ନା ଭାଇ, କଷ୍ଟମ୍ ହଉ କି ଯେନ୍ତା ହଉ। ତ ଇନ ମୁଇଁ ଗନ୍ ସୁଇଚ୍ କରିକିନା ମାରବାର୍ ଟ୍ରାଏ କରସି, ହେଲେ କାଣା କରବା, ଗନ୍ ସୁଇଚ୍ରେ ନାଇଁ ବାଜେ। ଫିର୍ କାଣା, IQ ଟିକେ ଟିକେ ବି ଦରକାର୍ ନା। ତ ମୁଇଁ ଇଆଡ଼େ ଯାଇକିନା ଇ ଉପରୁ ଗନ୍ ସୁଇଚ୍ କରିକିନା ଇଜି ପିଜି ଏକ ବନ୍ଦାକେ ଆର୍ ମାରିଦେସି। ତ ସିଆଡ଼େ ଗୋଟେ ବନ୍ଦା ଫାଇଟିଂ କରିଥିସି, ସେ ବନ୍ଦାକେ ମୁଇଁ ମାରବା ଲାଗି ଯାଏସି, ତ ଯାଉ ଯାଉ ଆମର୍ ବନ୍ଦା ଗୋଟେ ଡାଉନ୍। ଫିର୍ କାଣା, ମୁଇଁ ବି ପୁରା ଡଟି କରି ମାରବାକେ ଚେଷ୍ଟା କରସି। ମୋ ଭାଇକେ ମାରବାକେ କରୁଥିସି, ହେଲେ ସେ ଭାଇ ବି ଖତରନାକ ମୁଭମେଣ୍ଟ ରଖିଛନ୍, ମତେ ମାରବାକେ ନାଇଁ ଦଉଥି। ତ ଇନ ମୁଇଁ ଆସିକିନା ଆରାମସେ ଏ ଭାଇକେ ଗନ୍ ସୁଇଚ୍ କରିକିନା ମାରବି ବୋଲିଥିଲି, ହେଲେ ଭାଇ ମୁଭମେଣ୍ଟ ତ ଯାହା କରୋ, ଲେକିନ୍ ସେ ଭାଇ ବଞ୍ଚିଗଲେ। ଫିର୍ ଇନ ଗୋଟେ ବନ୍ଦାକେ ଗନ୍ ସୁଇଚ୍ କରିକିନା ସର୍ଟ ଗନ୍ରେ ମାରିଦେସି। ଫିର୍ ଏ ଭାଇ ଖତରନାକ ମୁଭମେଣ୍ଟ କରିଦେସି, ମତେ ମାରବାକେ ହିଁ ନାଇଁ ଦେବା। ଭାଇ ସାହେବ, ଏନ୍ତା ମୁଭମେଣ୍ଟ, ଭାଇ, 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 ଏନ୍ତା ମୁଭମେଣ୍ଟ ରଖିଛେ, ଯେନ୍ଟା କି ଇଥର ବି ମୋର୍ ଏସ୍ ଥିଲା। ତ ଦେଖ, ମୁଇଁ ଏସ୍ ମାରବି କି ନାଇଁ, ଚଲୋ। ତ ଇନ ମୁଇଁ ଏସ୍ ମାରବାକେ ଟ୍ରାଏ କରସି, କାଏଁ ଯେ କି ଟ୍ରିପଲ୍ ଟେକ୍ ଡାଉନ୍ କରିଦେଇଥିଲି ନା। ଗନ୍ ସୁଇଚ୍ ଟେକ୍ନିକ୍ କହୁଥିଲି ଭାଇ, କି gun switch technique is very important. Gun switch technique ବହୁତ ଖତରନାକ ହେ। ତ ଇନ ମୁଇଁ ଗନ୍ ସୁଇଚ୍ କରିକି First Doom. Double takedown. Double takedown. Good job.